ମୋର୍ ସାଙ୍ଗ ଫସିଗଲା, ଇଆଡ଼େ ଯିବା ଲାଗି ରାସ୍ତା ନାଇଁ। ଚଲ୍, ଚଲ୍। Hi friend, welcome to my new vlog. ବର୍ତ୍ତମାନ ଆମେ ଆସିଛୁ, ବୁଲି ଆସିଛୁ। ତ ଏଇଟା ହଉଛେ ଖଲିଗଡ଼ର ଡ୍ୟାମ୍, ମାନେ ମୁଙ୍ଗନାପଦର ଗାଁ ପାଖେ ପାଖେ ଅଛି ନା ଏଇ ଡ୍ୟାମ୍ଟା। ତ ସିଆଡ଼କେ ଆମେ ବୁଲି ଆସିଛୁ। ଏଇଟା ସନ୍ଧ୍ୟା ଟାଇମ୍ରେ ବୁଲି ଆସିଛୁ। ମାନେ ସକାଲେ ଆସିଥିଲେ ବୁଲି ଭଲ ଲାଗିଥିତା, କିନ୍ତୁ ସକାଲେ ଆମର କାମ ଧାମ ବି ରହିଥିଲା, ହେଥିଲାଗି ଏକା ନାଇଁ ଆସିପାରି। ଏଇଟା ଦୁଇ ଲୋକ ଆସିଛୁ। ଆମର ଆସବାର ମନ ବି ନାଇଁ ଥି, କେନ୍ତା କରି ହିନ ଆସଲୁ ଗଲି ଆସଲୁ ନା ଜିତୁ। ତ ଇଏ ଦେଖିପାରୁଥିବ, ଆମର ସୁଇସାଇଡ୍ କରିଛି ଗୋଟେ ଭେଣିଆ। ରୁହନ୍, ଟିକେ ଦେଖାଇ ଦଉଛେଁ। ତ ଦେଖିପାରୁଥିବ, ଗୋଟେ ଭେଣିଆ ସୁଇସାଇଡ୍ କରିଛି, ସୁଇସାଇଡ୍ କରିଛି ଗୋଟେ ଭେଣିଆ। ଏଠି ଦେଖୁନ୍, କେନ୍ତା ଜାଗା ନା ବସିଛେ ଦେଖୁନ୍। ଯଦି ହିଟି ପଲା ବେଲେ ସିଧା ନା। ପଥର ଅଛି, ପଥର, ମୁଣ୍ଡ ଫାଟି ଯିବା ପଡଲେ। ଇଆଡ଼େ ପଥର ବି ଅଛି। ମୁଣ୍ଡ ତ ଫାଟବା ଫାଟବା, ଗୋଡ଼ ହାତ ଭାଙ୍ଗି ଯିବା। ଗୋଡ଼ ହାତ ବି ଭାଙ୍ଗବା, ତୋର ଡେଡ୍ ବଡି ମିଲବା କି ନି, ଏଟା ବି ମକେ ଚିନ୍ତା ଲାଗୁଛେ। ପାଣି ଥିଲେ କିଛି ନା, ଦେଖିଥିଲେ। ତ ଦେଖିପାରୁଥିବେ, ପାଣି ଆସୁଛେ, ଟିକେ ଟିକେ ପାଣି ଆସୁଛେ। ବର୍ଷା ମାସେ ପୁରା ଏଟା ମାନେ ଫୁଲ୍ ହେଇଯାଏସି ପାଣି। ଇଆଡ଼କେ ପୁରା ସାଇଡ଼ରୁ ପାର୍ ହେଇଯାଏସି ପାଣି, ଇଆଡ଼େ ପଲାସି। ଏଟା ଗୋଟେ ଗେଟ୍ ଅଛି, ଗେଟ୍ ଲକ୍ ଅଛି ସାୟଦ୍, ହଁ, ଲକ୍ ହେଇ ଅଛି। ଫେର୍ ଭିତରେ ଭିତରେ ଭଣ ମାନେ ଅଛି, ତ ପାଏନ୍ ନାଇଁ ରହେବାର୍, ଭିତରେ ଭିତରେ ପଲଉଛେ, ଦେଖିପାରୁଥିବେ। ତଲେ ଯୁଆଡ଼େ ହେ ବାଟେ। କେନ? ହେ ବାଟେ। ତୋର ଚଉବାଟା ଅଛି କି ରାସ୍ତା? ହଁ। ଚଘବା ଲାଗି, ଉତରବା ଲାଗି? ଉତରବା ଲାଗି ବୋଇଲେ ହେବାର ନାଇଁ। ତ ଆର୍ ସିଆଡ଼କେ ଯିମୁ ବୋଲି ଭାବିଛୁ। ଏମିତି ସନ୍ଧ୍ୟା ଟାଇମ୍ କେନାଲ, କେନାଲ, କେନାଲ। ହେ ଦେ, ହେନ ଆସନ୍ ଆଡ଼େ, ହେ ଲଗେ। ହଁ, ତ ହେଟା ଦେଖିପାରୁଥିବେ, ହେନ ଡ୍ୟାମ୍ ଅଛେ। ଡ୍ୟାମ୍ ପାଖେ ଯିମା ଏବେ। ତ ଇନ ଭାଲୁ ମାନେ ବି ଅଛେ, କିନ୍ତୁ ଡର୍ ବି ଲାଗୁଛେ ଆମକେ। ଏତେ ଡର୍ ବି ଲାଗୁଛେ ଆର୍ ଡର୍ ନାଇଁ ବି ଲାଗ୍ବାର୍ ବେଲେ ଚଲେ। ତ ସବୁଆଡ଼େ ଡୁଙ୍ଗର୍ ମାନେ ଅଛେ, ଆର୍ ଫେର୍ ଲୋକ୍ ମାନେ ବି ଅଛନ୍। ଗୋଟେ ଗୋଟେ ଲୋକ୍ ଦିଶୁଛନ୍, ବହୁତ ତ ନାଇଁ ଦିଶବା। ଉତାର। ଯିମା କେଁ? ହଁ, ଚାଲ୍। ତ ଫ୍ରେଣ୍ଡ, ଏବେ ଆମେ ତଲେ ଯିମା ସିଆଡ଼କେ। ତ ଦେଖିକିନା, ଦେଖିକିନା। ମୁଇଁ ଥରେ ଯାସି, ତାପରେ ଜିତୁ ଆସବେ। ଓ ମାଇ ଗଡ୍, ଆସଲି, ଆସଲି, ଆସିଗଲି। ତ ଆସ, ପଲେ, ଇନ ସିଢ଼ି ମାନେ ଅଛି। ମୁଁ ବଗେଇ ଦେବି ସିଧା। ଆସିଗଲୁ। ତଲେ, ତଲେ ଯିମା। ତ ତଲେ ଯିବାଟା ଯିବା, ସିଢ଼ି ମାନେ ଅଛି। ସିଢ଼ି ଭଳିଆ ସିଷ୍ଟମ୍ ବନେଇଛନ୍, ଦେଖିପାରୁଥିବେ। କିନ୍ତୁ ୟାର୍ ତଲର୍ ଯିବାଟା ଯିବା, ପାନି ମାରବାକେ ପଡ଼ବା। ପାନି ନି ମାରଲେ ଯି ଏକା ନାଇଁ ହୁଏ। ବାଃ, ସିଢ଼ି ବି ବହୁତ ବହୁତ ହାଇଟ୍ ଅଛି ନା ନେ? ପାଏନ୍ ମାରବାର୍ ନାଇଁ ପଡ଼େ। ତ ଦେଖିପାରୁଥିବେ, ଏନ୍ତା ଅଛି। ତ ଇଆଡ଼କେ ଦେଖୁନ୍। ପଥର ଷ୍ଟ୍ରଙ୍ଗ ଅଛି ଆଡ଼େ। ଷ୍ଟ୍ରଙ୍ଗ ଅଛି ପଥର। ଯିବା? ହଁ। ତ ଦେଖୁନ୍, ଯିବା ଲାଗି ରାସ୍ତା ବି ନାଇଁ ନା ବେଲେ ଚଲେ। ଏନା ଦେଖ। ହାତେ ଡୁକି ଡୁକି ଯା। ଫାଇନାଲି ଫ୍ରେଣ୍ଡ, ପଲେଇ ଆସଲୁ ଆମେ ତଲେ। ଏବେ ତଲେ ଟିକେ ଟିକେ ଦେଖି ଯିବା, ଦେଖି ଦେଖି ଯିବାକେ ପଡ଼ବା। ଦେଖ, କୁମିର୍ ମନ ଥିସି ରେ, ପାଏନ୍ ନେ। କୁମିର୍ ଥିସି ଡ୍ୟାମ୍ ନେ। ଏବେ ଆମେ ମେନ୍ ଡ୍ୟାମ୍ ଆଡ଼େ ଯିବା ବୋଲି ଭାବିଛୁ, ତ ଯିମା ସେ ଆଡ଼କେ। ଓ। ଦେଖିପାରୁଥିବ ଗୋଟେ ଭାଲୁ ଗୋଟେ ଚଗୁଛେ। ଚଘ, ଜଲଦି ଚଘ। ହଁ। ସ୍ଲୋ। ହଁ। ଧର। ବୁଲି ଯିମା ଡ୍ୟାମ୍ ଆଡ଼କେ, ମେନ୍ ଡ୍ୟାମ୍‌କେ ଯିମା। ତ ସେ ଆଡ଼କେ ଯିମା ବୁଲି। ତ ଏବେ ଆମେ ଯାଉଛୁ। ତ ଆର୍ ଗୋଟେ ଡ୍ୟାମ୍‌କେ ଆସବାର ଥିଲା, ବଡ଼ ଡ୍ୟାମ୍‌କେ। ତ ଫାଇନାଲି ଆମେ ତାର୍ ପାଖାପାଖି ପହଞ୍ଚି ଯାଇଛୁ। ଏବେ ବର୍ତ୍ତମାନ ସିଢ଼ି ମାନେ ଚଢ଼ବାର୍ ଅଛେ। ଚାଲ, ସିଢ଼ିକେ ଟିକେ ଦେଖା ଯାଉ। ହଁ, ଭାଲୁ ଆସଲେ। ତ ଦେଖିପାରୁଥିବେ କେନ୍ତା ଅଛେ ରାସ୍ତା। ଆଗକେ ଆର୍ ଯିବାର ଅଛେ। ଆଗକେ ଆର୍ ଯିବାର ଅଛେ। ଭାଲୁ ଉଲା ନାଇଁ ନା ତ? ନା, ନା, ଚଢ଼ସି ମୁଇଁ। ଯା, ଆଗେ ଯା। ଗୋଟେ ମଙ୍କି ବି ନାଇଁ ଦିଶବାର୍। ଦିଶସି। ଆଜି ନାଇଁ ନା। ଦେଖିବାର ତ ଗିରା ଗୋଟେ କାନ୍ଦୁଥିଲା। ଗୋଟେ ପକାନ ମାରିଦେଲା ଯେ ନାଇଁ କାନ୍ଦବାର୍ ନା। ଡର ଡର ଲାଗୁଛେ କାଏଁ? ଓ ଫ୍ରେଣ୍ଡ, ଦେଖି ପାରୁଥିବେ କାଣା ମସ୍ତ ଆସୁଛି ୟାର ଭିଉ। ତ ଦେଖନ୍। କେନ୍ତା ହେଇଗଲା? ଏବେ ଭିତରକେ ଯିମା। ତ ମୁଇଁ ପହଲା ଗେଟ୍‌ଟା ଲକ୍ କରିଦେସି। ଲକ୍ କରି ସାରଲି। ଖୁବ୍ ଗାଢ଼ା ଅଛି। ଏଇଟା? ହଁ। ଦେଖୁଛୁ କି ନି, କେତେ ଗାଢ଼ା ଅଛି। ହୁଇ। ତ ଦେଖିପାରୁଥିବେ। ଅଧିକ ଗାଢ଼ା ଅଛି। ବହୁତ ଗାଢ଼ା ଅଛି। ମୋବାଇଲ ଛାଡ଼ିଗଲା ଆର୍ ଜୀବନ ନାନୀ ପୁଅନା। ମୋବାଇଲ ଛାଡ଼ିଲେ ତ ନାଇଁ ମିଲେ ଆର୍। ଇ ପାଣି ନାଇଁ ଥି ଆମେ ମାଛ ଧରି ଆସଲା ବେଲେ, ଜାନଲୁ? ହେ ରେ ପୁରା ହେ ଲଗରୁ, ଇ ତ ଖଣେ ପାଣି ଥିଲା ଇ ଲଗରୁ ଏମିତି। ପାଣି? ହଏ। ଆର୍ ହେ ଆଡ଼େ କେନ୍ ପାନି ବି ନାଇଁ ଥି ହେଟା। ପୁରା ଶୁଖି ଯାଇଥିଲା। ଏବେ ନିକା ଇନ ଏତେ ପାନି ଅଛି ଯେ ଇନ ନିଶ୍ୱାସ ନେଇ ନି ପାରୁ ଇନ। ଯେତେ ପାନି ଅଛି ଯେ। ନିଶ୍ୱାସ ଛାଡ଼ି ନି ପାରୁ, ଖୁବ୍ ପାନି ଅଛି ଇ ଲଗେ। ତଲେ ଯିବାର ରାସ୍ତା ନାଇଁ ନା? ନାଇଁ ନା। ଏଠି ଦେଖିଲେ ଏନ୍ତା ଦିଶୁଛି, କେତେ ଦୂର ଅଛି ଜାଣିଛୁ? ତ ଦେଖିପାରୁଥିବେ, ଏଟା ହଉଛେ ସେ ଡ୍ୟାମ୍, କେତେ ବଢ଼ିଆ ଦିଶୁଛେ। ବହୁତ ବଢ଼ିଆ ଲାଗୁଛେ ୟାର। ଆମେ ହେନ୍ତି ବି ସନ୍ଧ୍ୟା ଟାଇମ୍‌ରେ ବୁଲି ଆସୁଛୁ ଇଆଡ଼କେ। ତ ସନ୍ଧ୍ୟା ଟାଇମ୍‌ରେ ଯଦି କେନ୍ ଆଡ଼େ ବୁଲି ଯିବା ବୋଲେ ଟିକେ ଅଲଗା ଫିଲ୍ ଲାଗ୍ସି ନା। ଆର୍ ହେନ୍ତା ବି ଆମେ ପାଖେ ଆଏସୁଁ, ଦେଖ, ପାଖେ ପାଖେ ପାହାଡ଼ ଅଛେ। ପାହାଡ଼ ଅଛେ। ପୁରା ସବୁଆଡ଼େ ଯେନ୍ ଆଡ଼େ ଦେଖ ଗ୍ରୀନ୍। ସେଥିର୍ ଲାଗି ବଢ଼ିଆ ଲାଗୁଛେ। ଗୋଟେ ପାର୍କକେ ଆସଲା ଭଲା ଲାଗୁଛେ ମତେ ତ। ପାର୍କରୁ ପାର୍କ, ଏଟା ନେଚୁରାଲ ପାର୍କ ଭାଇ। Natural park. ଗଛ୍ ଗୁଟେ ଅଲରେଡ଼ି ଅଛେ ନା ଏଟା। ଦେଖ ତଲେ ଏନ୍ତା ଭିଉ ଅଛେ। ଡ୍ୟାମ୍ ଏଟା ବହୁତ ପୁରୁଣା ଡ୍ୟାମ୍, ବହୁତ ଦିନ ହେଲାନ ବନେଇକିନା। ତଲେ ଦେଖ କେନ୍ତା ଘାଇ ଅଛେ। ଆର୍ ସିଆଡ଼େ ତଲ୍ ଆଡ଼େ ଗୋଟେ ଇଟା ଅଛେ ଗୁମ୍ଫା ସିଷ୍ଟମର, ଯେନ୍ ସିଢ଼ି ଦେଖା ଯାଉଛେ। ସିଢ଼ି ଆଡ଼େ ଗୋଟେ ଗୁମ୍ଫା ସିଷ୍ଟମର ଅଛେ, ବହୁତ ଦୂରକେ ସେଟା ଇଟା ଅଛେ। ଆର୍ ସିଆଡ଼କେ ଗୋଟେ ରାସ୍ତା ଅଛେ, ଇଆଡ଼େ ଦେଖ। କେନ୍ ଆଡ଼େ? ଆଉ ଗୋଟେ ସିଆଡ଼କେ ଗୋଟେ ଏନ୍ତା ରାସ୍ତା ଅଛେ, ସେଟା ଖଲିଗଡ଼ ଯିବା ଲାଗି। ହଁ, ଯେନ୍ଟା କି ଆମର ଡୁବରି ଚଚରା। ସିଆଡ଼କେ ଆମେ ଯାଏସୁ ଡୁବରି ଚଚରା, ଏନ ୱାଟରଫଲ୍। ଏ ଯେନ୍ ପାହାଡ଼ ଦେଖୁଛ, ସେଟା ଡୁବରି ଚଚରା ପାହାଡ଼ ଏକା ସବୁ। ପୁରା ପାହାଡ଼ ଅଛେ ସେନ, ଝରଣା ବି ଅଛେ ସେନ। ଏ ଯେନ୍ ପାଣି ଏକା ଇନ ଆମର ଇ ଡ୍ୟାମ୍କେ ଆସୁଛେ। ଇ ରାସ୍ତା ଆଡ଼ୁ ଆମେ ଗଲେ ଆମେ ଇନକେ ଦେଖସୁଁ, ଆର୍ ଫେର୍ ଇନ ବୁଲବା ଲାଗି ବି ଇଚ୍ଛା ଲାଗ୍ସି ଆଏବା ଲାଗି, କିନ୍ତୁ ଆଜି ଆମେ ଆସିଗଲୁ। ତ ଆଗରୁ ଆର୍ ବି ମୁଇଁ ଆସିଛେଁ, ବହୁତ ଥର ଆସିଛେଁ ଆଗରୁ। ଛୋଟ୍ ଥିଲା ବେଲେ ବି ଆସିଛେଁ। ଛୋଟ୍ ଥିଲା ବେଲେ ନାଇଁ ନା? ତ ସେ ମୁଇଁ ତ ମାଛ୍ ଧରି ଆସିଛେଁ ଗାଇଜ୍, ମୁଇଁ ମାଛ୍ ଧରି ଆସିଛେଁ ଏଥି, ମାଛ୍ ଧରି ଆସିଛେଁ ମୁଇଁ। ନା, ମୁଇଁ ଏମିତି ବି ଆସିଛେଁ, କିନ୍ତୁ ସେ ଟାଇମ୍ରେ ୟୁଟ୍ୟୁବ୍ ଚ୍ୟାନେଲ୍ ବି ନାଇଁ ଖୋଲିଥି, ତ ସେ ଟାଇମ୍ରେ ଭିଡ଼ିଓ ଫିଡ଼ିଓ ବି ନାଇଁ ବନଥି। ଏବେ ଆସଲୁ, ଭିଡ଼ିଓ ଫିଡ଼ିଓ ବନଉଛୁ ଆର୍ କେଁ, ତ ମସ୍ତ ବି ଲାଗୁଛେ ଆମକେ। ବୁଲି ଆସିଛୁ, ବହୁତ ଏନ୍ଜୟ କରବା କଥା ଲାଇଫ୍ରେ। ଜୀବନ ଥିବା ତ, ମରିଗଲେ ଗଲା ଭାଇ, କିଏ ଦେଖିଛେ। ଆର୍ ଫେର୍ ଆଉ ଗୋଟେ କଥା, ହଁ, ତମେ ଯଦି ବିହା ନାଇଁ ହେବା ପୂର୍ବରୁ ବୁଲି ବୁଲା ଯିଥିବା କଥା, ଯଦି ବିହା ହେଲେ ଆର୍ ବୁଲି ଆସି ପାରବ ତାକେ, ସନ୍ଧ୍ୟା ଟାଇମ୍ରେ ଆମେ ଇନକେ ଆସି ପାରଥିତୁ ତାକେ, ଯଦି ବିହା ହେଇଥିତୁ ବେଲେ। କାଣା କହୁଛୁ ଜିତୁ? ହଁ, ସତ୍ କଥା ନା, ଆସଲେ ଡବଲ ଆସବାର ପଡ଼ତା ଭାଇ। କନିଆ ବି ଡବଲ ଧରତା ଭାଇ, ମୁଇଁ ବି ଯିବି ବୋଲତା। ତ ଦେଖି ପାରୁଥିବେ, ଆନି ଗୋଟେ ହେବା, ନି ଆନି ପାରେ, ନି ଆନି ନା ଭାଇ। ଆର୍ ଆନଲେ ବି ନିକା ବହୁତ ଟେନସନ୍ ହେ। ତ ଦେଖ, ଏନ୍ତା କିଛି ଅଛେ। ଇନ ଆମେ ମାଛ୍ ବି ଧରି ଆସ୍ସୁଁ, ଇନୁ ଆମର ମାମୁଁ ଘର୍ ଅଛେ ତ ଆମର ମାମୁଁ ଘର୍କେ ମୁଇଁ ଆସ୍ସି, ତ ଆମେ ଇନ ମାଛ୍ ବି ଧରସୁଁ ଡ୍ୟାମ୍ ତି। ଇଆଡ଼େ ବହୁତ ଥର ମାଛ୍ ବି ଧରି ଆସ୍ସୁଁ ଆମେ। ତ ଏବେ ଡ୍ୟାମ୍ର ପାଣି ବହୁତ ଅଛେ, ଏବେ ମାଛ୍ ଧରି ନାଇଁ ହୁଏ, ଯେତେବେଲେ କମି ଗଲେ ଆମେ ମାଛ୍ ଧରସୁଁ। ତ ଆଗ୍କେ ଦେଖି ପାରୁଥିବେ, ସିଆଡ଼େ ଏଟା ଖଲିଗଡ଼ ଅଛେ, ଟାୱାର ଗୋଟେ ଦେଖି ପାରୁଥିବେ ସେନ, ଜୁମ୍ କରିକିନା ଦେଖଉଛେଁ। ଆର୍ ଘର୍ ମାନେ ବି ଦେଖା ଯାଉଛେ ଟିକେ ଟିକେ, ସିଆଡ଼େ ଖଲିଗଡ଼ ଅଛେ। ତ ସିଆଡ଼େ ଗୋଟେ କାଣା ଧଲା ଦିଶୁଛେ, ବୋଧେ ନିଆଁ ଫିଆଁ ଲାଗିଛେ, ନିଆଁ ଲାଗିଛେ। ଜଙ୍ଗଲରେ। ଜଙ୍ଗଲରେ ନିଆଁ ଲାଗିଛେ, ଦେଖି ପାରୁଥିବେ। ଲୋକମାନେ ବି ରହିଛନ୍ ଯେ ସେନ। ତ କାଣା କର୍ମା, ଯିମା? ଯିମା। ତ ଭାଇ, କାଣା କାଣା କହବାର୍ ଅଛି ଟିକେ କହିଦେ। ତ ଆପଣମାନେ ଭିଡ଼ିଓକେ ଦେଖୁଛନ୍ ହେଲେ କିଏ ବି ଲାଇକ୍ ନାଇଁ କରବା କି ସେୟାର ନାଇଁ କରବା କି ସପୋର୍ଟ ବି ମତେ ନାଇଁ କରବା, ସବସ୍କ୍ରାଇବ୍ ବି ନାଇଁ କରବା, ତ ପ୍ଲିଜ୍ ୟାର ଟିକେ ସପୋର୍ଟ କରନ୍ ଆର୍ ସବସ୍କ୍ରାଇବ୍ କରନ୍। ତଲେ ଦେଖି ପାରୁଥିବେ, ତଲେ ସବସ୍କ୍ରାଇବ୍ ବଟନ୍ ଥିବା, ତ ସେନ ଯାଇକିନା ମତେ ବି ଟିକେ ସପୋର୍ଟ କରନ୍ ଆର୍ ଫେର୍ ସବସ୍କ୍ରାଇବ୍ କରନ୍। ତ ଆପଣମାନେ ଯଦି ମତେ ସପୋର୍ଟ କଲେ ମୁଇଁ ଆଗେ ବଢ଼ାକେ ମତେ ଇଣ୍ଟରେଷ୍ଟ ବି ଲାଗ୍ବା ଆର୍ ଫେର୍ ଭିଡ଼ିଓ ବନାବା ଲାଗି ମତେ ଇଣ୍ଟରେଷ୍ଟ ଲାଗ୍ବା। ତ ସବସ୍କ୍ରାଇବ୍ କରିଦିଅନ୍ ଜଲ୍ଦି ଜଲ୍ଦି। ହଏ। ଇଆଡ଼େ ବାଜବା ଲୁଆ ଟିଣିଂ କରବା। ଭାଲୁ ବି ଏଣ୍ଟ୍ରି ନି କରିପାରେ। ତ ଏଇନା ଭାଲୁ ଅଛି ନା ଏଇନ? ହଁ। ଭାଲୁ ତ ଥିବା। ଗେଟ୍ ଖୋଲମା। ଗେଟ୍ଟା ଓପନ୍ ହେଇଗଲା। ଆସନ୍। ଆସନ୍। ତ ଏଟା କେଟା ଲାଗିଛ? ତାର ଗର୍ଲଫ୍ରେଣ୍ଡର ନାଁ ମାନେ ବି ଲେଖିଛ। GSN। ନାଇଁ, ନାଇଁ, ଏଟା ଗର୍ଲଫ୍ରେଣ୍ଡ ନାଇଁ, ସେ କାଣା ଲେଖା ହେଇଛେ? ଜୟପାଟନା। ହକିମ୍ SBI Jaipatna. Hakim. 12/12/93। ସତେ 93 ସାଲ୍ ନେ ଲେଖଲାଟା କିଆଡ଼େ ଏଇଟା? ନେ କାନି ରେ ବାବା। ଯାଉଛୁ ନା? ଯାଉଛୁ ନା? ଯାଉଛୁ ନା, ଫ୍ରେଣ୍ଡ? ହଁ? ହଁ, ପିକ୍। କାଇଁ ଗଲା ଜଣା ନି ପଡ଼ି ପଥର। ଗୋଟେ ଦିନ ମୁଇଁ ଡରି ଗଲି ଯେ ଆଡ଼େ, ଗୋଟେ ଦିନ ମୁଇଁ ଡରି ଗଲି, ଏକଲା ଆସିଥିଲି ଦିନ ବେଲା ଏକା। ଏନ 50-100ଟା ମାଙ୍କଡ଼ ପୁରା ଧାଡ଼ିକେ ଧାଡ଼ି ଠିଆ ବସିଥିଲା ତଲେ। ହଏ, ଏବେ ବି ଅଛେ ମାକଡ଼। ଏବେ କେନ୍ଟା ସେ ଆବାଜ ଦେଲା ଯେ? ମାକଡ଼ ତ ଏ। ମାନେ ଏଠି ଭିତରେ ଯିବାର ରାସ୍ତା ଅଛି ଘର। ଏ ତ ହେଟା ତ ତୁଇ ନାଇଁ ଆସିତି କି ସେ ବେଲେ? ତୁଇ ନାଇଁ ଆସିତି, ଏ ତ ହେଟା ଏ। ଯିବ ଚାଲ ଦେଖେଇଦେବି ଏବେ ବି। ଖୁବ୍ ଡର ଲାଗ୍ସି ରେ, ଆମେ ତ ଏତ୍କି ଲୋକ୍ ତ ଡରି ଗଲୁ। ନାଇଁ ଯାଇ ପାରି, ଅଧା ଦୂର ଗଲୁ ଆର୍ ପଲେଇ ଆସ୍ଲୁ। ନାଇଁ, ଅଧା ଦୂର ଗଲୁ ଭିତରେ, ଏନ୍ତି ସିଢ଼ି ଅଛେ ନା। ଅନ୍ଧାର ନା, ପୁରା ଦିନ ବେଲା ଲାଇଟ୍ ଜଲାଲୁ, ଆମକେ ଦେଖା ନାଇଁ ଯିବ ନାଇଁ କି ନା। ହେ ଦେହ ନ ଅଛେ ତଲେ। ଗୋଟେ ଲୋକ୍ ଆସିଥିଲି, ହେଟା ବି ଜାନ୍ଲୁ, ମାକଡ଼ ଦେଖଲା ଦିନ। ଏକ୍ଲା ବେଲେ ଏକ୍ଲା ଆସିଥିଲି। ଏଇନେ ଗୋଟେ ଘର ଅଛି ଆଡ଼େ, ଆରେ ଭିତରେ ଭିତରେ ଏଇଟା। ହେଟା ତ ଇଆଡ଼େ ଇଆଡ଼େ ବାହାରି ହେସି। ନାଇଁ, ସେ ଭିତରେ ଭିତରେ ଲକ୍ ଥିବା ପଡ଼ଲେ। ଲକ୍ ନାଇଁ ନା, କିଛି ନାଇଁ ନା, ଖାଲି ବଣ ଅଛେ। ଭିତର ଭିତର ହିଆଡ଼େ ପଶିକିନା। ଭିତରେ ଲକ୍ ଥିବା ପଡ଼ଲା। ନାଇଁ ଲକ୍, କିଛି ଲକ୍ ନାଇଁ ନା। ଏନ୍ତି ଥିବା, ଇ ଭିତରେ ନାଇଁ କେଁ? ଏଇଟା ଥିବା, ବଣ ଥିବା ଭିତରେ। ବଣ ତ ଅଛେ, ତଲେ ତ ଏବେ ଦେଖ। ଇନ ଯେନ୍ ବଣ ନି ଅଛେ କେଁ? ହଁ, ଇନ ସମିକିନା ହେନ ନିସ୍କବାଟା। ହେନ ନିସ୍କବାଟା। ହଏ, ତ ଇ ବଣ କେନ୍ତା ଅଛେ ଜାନ୍ସୁ? ଏନ୍ତି କରି ଏନ୍ତି ତଲେ ଯିକରି ଏନ୍ତି ଆସ୍। ହେନ ଗୋଟେ ବି।